ଏ ବାବୁ, ସିଆଡ଼େ ବସିକି ବେଟା। ଭଲ ଲାଗୁଛି, ଭଲ। ଆସୁନ୍ ଦେଖମା ବାବୁକେ କାଣା ସରପ୍ରାଇଜ ଗିଫ୍ଟ ମିଲଲା ଯେ। Hello everyone, welcome to a new vlog. ଏଟା ବୈଠକ ବସିଛନ୍, ମୋର୍ ନାନା ଆସିଛନ୍ ଆମର୍ ଘରକେ। ଏ ନାନା, ହାଇ କହିଦେ। ମା, ତମେ ବି ହାଇ କହିଦିଅ। ମୋର୍ ବଡ଼ ମା, ବାଏ। ହାଇ ବାଏ ଚାଲିଛେ ଏଟା, କଥା ଲାଗୁଛନ୍ ତିନି ଜଣ। ମୁଇଁ ଟିକେ ଭିଡିଓ ନେଇ ଯାଏସି। ଇଆଡ଼େ ଅଛନ୍ ଆମର୍ ଶୁଭ, ମୋର୍ ଭଞ୍ଜା। ପତିଆକେ ଦେଖ। ଆଜି ତ ବାକି ଦୁଇଟା ଚୁଟି କରିଛନ୍ ତାର୍ ନନା। ଦେଖା ତ ତୋର୍ ମୁହଁ ଟିକେ, ଦେଖା ତ, ଦେଖା ତ, ୟା ଦେଖା ତ ଟିକେ ମୁହଁ। ଦୁଇଟା। ଏ ସରବନ ବାପା, କାଣା ଦେଲେ କୁର୍ ଦାଦା? ଫ୍ରୁଟି ଦେଲେ ରେ, ଫ୍ରୁଟି। ଚାଲ, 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 ଧର। ଧରବୁ। ଦେଖ, ମୋର୍ ନାନା ଏଛେନ୍ ବାହାରିକରି ଯାଉଛନ୍ ଏଟା। ମୁଇଁ ବାଏ କହେବାର୍ ଲାଗି ବାହାରିଛେଁ। ଆମେ ଫେର୍ ଯିମୁ, ମୁଇଁ ରଥକେ ଯିମି ପ୍ଲାନ୍ କରିଛେଁ ନାନା। ରଥକେ ଯିବା। ରଥକେ ଯିମି। ରଥକେ ଗଲେ ରହେମି ବୋଲିକରି ଭାବିଛେଁ। ରଥକେ ଗଲେ ଆମେ ଫେର୍ ଯାଉଛୁଁ। ଆର୍ ସୀମା ବି ନାଇଁ ଆସିଥେନ, ସୀମା ବି ପଲେଇ ଆସି। ହଁ, ଦୁଲି ଟିକେ ଦୁଲି ଦିଅ। ଧୀରେ ଧୀରେ, ଧୀରେ ଧୀରେ ନାନା। ଦୁଲି ଦୁଲରେ। ଛିଡ଼ିଗଲା କାଞ୍ଜି। ପିଞ୍ଜେର୍ ବସିଛନ୍ ଆଉ। ହଁ। ଆସ ଦୁଲି ଦେବ। ହସୁଛନ୍ ନା ରେ। ଆଉ ଏଇଟା ମୋର୍ କାକି, ସାନ କାକି ବି ଆଇସଛନ୍। ଏ କାକି, ଚଲ, ତମେ ବି ଏହା ଦୁଲି ଦବ ଟିକେ। ହେଲା, ହଉଛେ? ହଉଛେ କି ନାଇଁ? ହଉଛେ। ଶାଢ଼ୀ ତ ସମାନ ଶାଢ଼ୀ, ସେଇ ଶାଢ଼ୀ ହିଁ ଅଛେ। ଆସ ଗୋ ବଡ଼ ମା ଟିକେ। ଆସ। କାଁ ହେଲା? ବାସି ତ ବାସି ରଜ, ତେଆସି ରଜ। ରଜ, ରଜ କହ। ମୋର୍ କାକା। ହଁ, ଦେଖ, କାକିକେ ଦୁଲଉଛୁ। ହଁ, ଏଇ ବୁଆ, ଏଇ ବସ। ସବ୍ ଜାନିଛ। କା। ଏ ବାଗୋ, ହଁ। ରଜ ଦୁଲିତି ଦୁଲିଛନ୍ତି ଦୁହି ଜଣ। ଉଲ୍ଟି ଗଲା ଚଟକା। ଆଇଛୁ ଏକାଥରେ ନ। ନାଇଁ ହୋ, କିଛି। ବସ ହୋ କାକା, ପାଏନ୍ ପୁନା ଟିକେ ଗୁଲମି, ହେନ୍ତେ ପଲେଇ ଯାଉଛ ଯେ। ନାଇଁ ଲାଗେ। ନାଇଁ ରେ, ନାଇଁ। ଏଛେନ୍ ଗଲେ ଭାତ୍ ଖାଇମୁ। ଏଛେନ୍ ଗଲେ ଭାତ୍ ଖାଇମୁ। ଡରି ଡରି ବସିଛ। କର୍ମା ଲଞ୍ଚ, ଆମେ ବସିଲୁନ ଲଞ୍ଚ କରବାର୍ ଲାଗି। ମୁଇଁ, ମା, ଅନୁ ତିନି ଜଣ ମିଶିକରି ଆଜ୍ କରୁଛୁଁ। ଆଉ ମୁଇଁ ଏଇଟା ବାବୁକେ ଖୋଉଥିଲି, ଭାତ ନାଇଁ ଖାଏ ବେଲା, ତାର୍ ଥାଲିରେ ଏକା ମୁଇଁ ଆନି ଆଇଛେଁ। ଭାତ ଟିକେ, ଆମ୍ବ ଟିକେ, ଡାଲମା ଟିକେ, ବନ୍ଧାକୁବି ତରକାରୀ ଟିକେ କରିଥିଲି। ଆଉ ମା ବି ଖାଉଛନ୍, ଖାଲି ଏକ୍ସଟ୍ରା ଟିକେ ଆମ୍ବିଳ ଖାଉଛନ୍। କାଲି ବାଲା ଆମ୍ବିଳ ଟିକେ ଥିଲା ବେଲେ ସେଟା ଖାଉଛନ୍। ଆଉ ଇଆଡ଼େ ଅନୁ ବି ବସିଛେ ଖାବାର୍ ଲାଗି। ଏନ୍ତାକରି ଆମେ ତିନି ଜଣ କରୁଛୁଁ ଲଞ୍ଚ। ଆଉ ଆସିଥିଲେ କାକା କାକି ଘରେ ନାନା ଆଉ ସୀମା, ମାନେ ନାନାର ଝିଅ ଆସିଥିଲେ, ବଡ଼ ମା ଘରେ ବି ଆଇଥିଲେ, ନାନୀ ଘରେ ବି ଆଇଥିଲେ। ତ ଭଲ୍ ଲାଗ୍ସି କିଏ ଜଣେ ଆସ୍ଲେ, କିନ୍ତୁ ରହେଲେ ଆଉ ଭଲ୍ ଲାଗ୍ସି। ଆସିକିରି ପଲେଇ ଗଲେ। ଆମର୍ ଯେନ୍ ଟ୍ୱିନ୍ସ ବେବି ହେଇଛନ୍, ତାଙ୍କୁ ଦେଖବାର୍ ଲାଗି ଆସିଥିଲେ। ଆଉ ଦେଖଲେ, ଆଉ ଫେର୍ ଆମର୍ ଘରକେ ବୁଲି ଆସିଥିଲେ। ଫେର୍ ପାଖେ ଅଛନ୍ ବଡ଼ ମା ଘରେ, ତାଙ୍କ ଘରକେ ବି ଗଲେ, କାକା କାକି ଘରେ, ଆଉ ଫେର୍ ଏଛେନ୍ ଯାଇଥିଲେ। ସେମାନେ ପଲେଇଗଲା ପରେ ତାପରେ ଆମେ ବସିଛୁଁ ଏଇଟା ଖାଇବାର୍ ଲାଗି। ରହିଯିବ ବୋଇଲୁ, ନାଇଁ ରହିଲେ ସେମାନେ। ଦେଖଲେ ଭିଡିଓ ହସୁଥିବେ ଆମର୍ ସୁମନ କାଣା କାଣା କହୁଛେ ବୋଲିକରି। ଆଉ ଏନ୍ତିକରି ଆମେ କରୁଛୁଁ ଲଞ୍ଚ। କେନ୍ତା ଖେଲୁ? ହଁ, ହଁ, ମୁଇଁ ଫିକ୍ମି। ହଁ। ମୁଇଁ ନାଇଁ ଜାନେ ଗୋ, ତୁମେ ବତେଇ ଦେବ ବୋଇଲେ ସେନେ। ହଁ। ହଁ? ନାଇଁ ଖୁଲି। ये क्या है? ये क्या है? ये काली काली रातें, तुरुरु, तुरुरु। ଘିନି ଯେସି ବାଲ୍, ଘିନି ଯେସି ଚାଲ୍। ଏ କାଲି କାଲି ରାତି, ଇ ବା କାହିଁ ଗଲା ରେ ଜ୍ଞାନେଶ? ଏ କାଲି କାଲି ରାତି। यहाँ है ज्ञानेश। ଆସୁନ୍ ଦେଖମା ବାବୁକେ କାଣା ସରପ୍ରାଇଜ ଗିଫ୍ଟ ମିଲଲା ଯେ। ଆଜି ତାଙ୍କର୍ ମାମୁଁ ତାଙ୍କର୍ ଲାଗି ପଠେଇ ଦେଇଛନ୍ ଗୁଟେ ୱଣ୍ଡରଫୁଲ ବ୍ୟାଗଟେ। କେନ୍ତା ଲାଗଲା ବାପା? ମସ୍ତ ଲାଗଲା? ହେଁ? ଓକେ। ଆ ଦେଖ ତ। खोल के देखता हूँ। ଥାଇ ଦେ ତ, ଏଟା ଥାଇ ଦେ ତ। ଆଏଁ? ଆମେ ଇଟା ଯାଉଛୁଁ ଆମର୍ ଟ୍ୱିନ୍ସ ବେବିକେ ଦେଖବାର୍ ଲାଗି ବୋଲିକରି। ଆଉ ବନେ ଦିନ ହେଲାନ ଯିମୁ ଯିମୁ ବୋଲି ପ୍ଲାନ୍ କରୁଥିଲୁ, ଯାଇ ନାଇଁ ପାରୁଥାଇ। ଅନୁ ବି ଆଦେ ମୋର୍ ସାଙ୍ଗେ ଅଛେ। ଆଉ ମୁଇଁ ଆଉ ମୋର୍ ପୁଅ ଏଇଟା ଆସୁଥିଲା ତା ଦାଦା ସାଙ୍ଗେ, ଅଧା ବାଟୁ ଆନି ଆସିଛେ ମୁଇଁ। ଯାଉଛୁଁ ଦେଖିକିରି ଆସ୍ମୁ। କାଲି ବି ବାହାରିଥିଲି ସନ୍ଧ୍ୟାରେ ଯିମି ବୋଲି, ବର୍ଷା ଏନ୍ତା ହେଲା ଯେ ଆସି ନାଇଁ ପାରିଲି। ତ ଫାଇନାଲି ଆଜି ଆଇଛୁଁ, ଟିକେ ଦେଖି ଦୁଖା କରି ଯିମୁ ଛୁଆମାନଙ୍କୁ। ପହଞ୍ଚି ଗଲୁ। ହାଇ, ତମର ନାଁ କାଣା କହିଦିଅ? ମୋର୍ ନାଁ ହଉଛେ ରନକ। ହଁ। ଇଟା ମୋର୍ ଭାଇ ଭଉଣୀ କହିଦିଅ। ଇଟା ମୋର୍ ଭାଇ ଭଉଣୀ।